ମା ସମଲେଇ, ସମସ୍ତେ କେନ୍ତା ଅଛନ୍? ଆଜିର ବ୍ଲଗ୍ ଫେର୍ ଷ୍ଟାର୍ଟ କର୍ମା। ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ବାସନ କୁସନ ମାଜି କରି ଗଧା ବୁଧା ସରି ସାରିଲାନ। ରନ୍ଧା ଘରୁ ହିଁ ଷ୍ଟାର୍ଟ କରୁଛେଁ ବ୍ଲଗ୍, ଇଥିର୍ ଲାଗି ଯେ ଷ୍ଟାର୍ଟିଂରେ ହିଁ ବାବୁର ବ୍ରେକଫାଷ୍ଟ ହିଁ ବନାବାର ପଡ଼୍ସି, ସ୍କୁଲ ଷ୍ଟାର୍ଟ ହେଲା ଦିନୁ। ଆଉ ସେ ଶୁଇଛି, ପଢ଼ି ପୁଢ଼ା ସ୍କୁଲ ଯିବାର ଟାଇମ୍ ହେଲାନ, ଶୁଇଛି। ଆଉ ଲାଇନ୍ ବି ପଲେଇ ଯାଇଛେ, ଅନ୍ଧାର ହେଇଛେ ଘର୍। ଲାଇନ୍ ଆସଲେ କାଣା କେ ରେଡ଼ି ହବ? ହାଇ କର ପହଲା, ହାଇ କର ପହଲା। ତ ଚାଲୁନ୍, ଏତାର୍ ଲାଗି ବ୍ରେକଫାଷ୍ଟ ବନାମା। ଅଟା ଚିଟକି ଦେନୁ ବାବୁର୍ ଲାଗି, ଆଉ ସୁଜି ଉପମା ବନାବାର୍ ଲାଗି ଏଇଟା ମାନେ କାଟି ଦେଇସାରିନିନ। ଆଜି ଆଲୁ ଟିକେ ମିଶାମା। ଗ୍ୟାସ୍ ଅନ୍ କରିନ, ଏଥିରେ ତେଲ୍ ଦେଇଦଉଁ। ଅଟା ଚିଟକି ଦେନୁ ବାବୁର୍ ଲାଗି, ଆଉ ସୁଜି ଉପମା ବନାବାର୍ ଲାଗି ଏଇଟା ମାନେ କାଟି ଦେଇସାରିନିନ। ଆଜି ଆଲୁ ଟିକେ ମିଶାମା, ଆଉ ଟମାଟୋ ବି ପକାମା ନ, ହେଇଗଲାନ। କାଁ କରୁଛ? ଟିଫିନ୍ ପ୍ୟାକ୍ କରିଦେସି, ତରକାରୀ ବି ହେଲାନ, ଆଉ ତୋର ସୁଜି ଉପମା ବି ବନଲାନ। କାମଟେ କର, ମତେ ରୁଟି ଖାଇବାକେ ଦେଇଦିଅ ଆଉ ସୁଜି ଉପମା ଟିଫିନରେ ଭରି ଦିଅ। ଏତ୍କି ନ, ଝୋଲ ନି ନ। ଏ ତୋରେ ହଲା ଫୋନ୍ ଦିଏ ଯେ। ସବୁ ଅଛି। କାଲି ତ କୁଟକୁଟା କରି ଖାଇ ଦେଇଛ। ଭଲ୍ ଲାଗୁଥିଲା। ମଝିରେ ଥିଲା, ହେଇଥିଲା। ଏଟା ହେଇଗଲା ପ୍ୟାକିଂ। ମାନେ ଦାଲି ବନେଇ ସାରିଲାନ, ଭାତ ପ୍ରେସର କୁକରରେ ଏକା ବନେଇଛେଁ। ଦାଲ୍ ବନେଇ ସାରି କରି ପ୍ରେସର କୁକରରେ ତାପରେ ଫିର୍ ଭାତ ବନେଇଛେଁ। ଭଲ୍ ନାଇଁ ଲାଗ୍ବା ଟିକେ ତ ସେଥିର୍ଲାଗି, ଖାଲି ଆଉ କାଣା ବନାବି ନି ଭାବବାର୍ ତାଲି।